ଚାଲ୍। ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ହସ୍ୟ କବି ହିମାନ ବାଗ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍। ଆସୁନ୍ ଆଜ୍ଞା, ଆଜି ଗୁଟେ କବିତା ଶୁନମା। କବିତାର ନାଁ ଖରା ମାସ୍ ଆସଲା। ଆସଲା, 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 ଖରା ମାସଟା ଆସଲା। ଆରେ ମହୁଲ ଗଛର ମହୁଲ ଫଲ୍, ଆମ୍ ଗଛର ଆମ୍ ଫୁଲ୍, ମହ ମହକିଆ ବାସଲା। ଆସଲା, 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 ଖରା ମାସ୍ ଆସଲା। ସବୁ ଗଛର ପତର ଝାଉଁଲି କରି ପଡି ଯାଉଛେ ତଲେ, ଆର୍ ଅଁକରି ଆସୁଛେ କଅଁଲିଆ ପତର, ହେଉଛେ କଲେ କଲେ। ଘରୁ ବାହାରକେ ଟିକେ ବାହାରଲେ ଘମ୍ ଘମ୍ ବାହାରୁଛେ ଝାଲ। ଆରେ ବେଶୀ ଖରାତି ନାଇଁ ବୁଲବ ଆଜ୍ଞା, ତମକୁ ହେବା କାଲ, ତମକୁ ହେବା କାଲ। ରାଏଁ ରାଏଁ କରି କରୁଛେ ଖରା, ଗାଏ ବଲଦ ନାଇଁ ପାଉଛନ୍ ଚରା। ଆରେ ଯେତେ ଥିଲା ନଦୀ ନଲିଆ, ଯେତେ ଥିଲା ନଦୀ ନଲିଆ, ଖେତ ଖଲିଆ, ସବୁଥିର୍ ପାନି ଗଲା ନ ସରି। ଆର୍ ପାନି ନାଇଁ ପାଇ କରି ପଶୁ ପକ୍ଷୀ କେତେ ଯାଉଛନ୍ ମରି, କେତେ ଯାଉଛନ୍ ମରି। ଖରାତି ନାଇଁ ବୁଲି ଛାଇଁତି ରହେଲେ ଦେହଟା ଥିବା ଭଲ୍। ଖରାତି ନାଇଁ ବୁଲି ଛାଇଁତି ରହେଲେ ଦେହଟା ଥିବା ଭଲ୍। ଆର୍ ନାଇଁ ବୁଲବ ବେଶୀ ଖରାତି, ଝାଉଁ ମାରଲେ ପଛେ ହେବ କଲବଲ, ପଛେ ହେବ କଲବଲ। ଘରର୍ ପଖାଲ ପିଆଜ କାକରି, ଘରର୍ ପଖାଲ ପିଆଜ କାକରି ଖାଇଲେ ଦିହିଟା ଥିବା ଥଣ୍ଡା। ଆର୍ ଗରମ ହେସି, ବେଶୀ ନି ଖାଇବ ଶିକାର ମାଛ କି ଅଣ୍ଡା। ପିନ୍ଧିଥିବ ଜୋତା, ଧରିଥିବ ଛତା, ନାଇଁ ମାରେ ତମକୁ ଝାଉଁ। ଆର୍ ମାରଲେ ଝାଉଁ ଲୋକ୍ କହେବେ ଇଟାକେ ଧରଲା ଶନି ରାହୁ। ପାନି ପିଇବ ପେଟ ପୂର୍ତ୍ତି, ଦେହଟା ଲାଗବା ପୁରା ଫୁର୍ତ୍ତି, ମନ ଲାଗୁଥିବା ପର୍ଛା। ଆର୍ ହସ୍ପିଟାଲ ଗଲା ପରେ କାଏଁ କାମ ଦେବା, ଯେତେ ଟଙ୍କା କଲେ ଖର୍ଚ୍ଚା, ଆରେ ଯେତେ ଟଙ୍କା କଲେ ଖର୍ଚ୍ଚା। ଇ ସବୁ କଥା ହେଲା ପରେ ପଛେ ତମେ କହେବ, ମୋର୍ ଦିହିଟା ନସଲା। ଆସଲା, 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 ଖରା ମାସଟା ଆସଲା। ଆସଲା, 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 ଖରା ମାସଟା ଆସଲା। ଧନ୍ୟବାଦ ଆଜ୍ଞା। ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ନମସ୍କାର।